ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର୍ ନମସ୍କାର, ସାନମାନକୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆଉ ଆମେମାନେ ଭଲରେ ଅଛୁଁ, ଆପଣମାନେ ବି ଭଗବାନଙ୍କ କୃପାନୁ ଭଲରେ ଥିବେ। ଇ ବ୍ଲଗଟା ବହୁତ ଡେରି ଡେରିକେ ଯାଉଛେ। ଆକ୍ଚୁଆଲି ମୋର୍ ଦିହ ଭଲ୍ ନାଇଁ ଥାଇ ବହୁତ କେତେ ଦିନ ହେଲାନ, ବହୁତ ବିଜି, ଆଉ ମତେ କେତନି କେତେ ଜର୍। ଆଉ ଏଟା କ୍ୟାମେରା ଟିକେ ମଡ଼ାଲି ଯେ ଇଆଡ଼ୁ ଖରା ଆସୁଛେ ଯେ ଭଲ୍ ନାଇଁ ଦିଶବାର୍ ଏଟା। ଫେର୍ ସେଟାକେ ଉଠାଲି, ଅଲଗା ଆଡ଼େ ମଡ଼ାଲି। ଏଟା ହେଦିନ ସକାଳୁ ମିତ୍ର ଡିମାଣ୍ଡ ଥିଲା ମଣ୍ଡା ଖାଇବାର୍ ଲାଗି। ଏଟା ପୁନପୁନର ବାର୍ଥଡେ ଦିନ ସକାଳର ଭିଡ଼ିଓ ଏ। ଆଉ ବହୁତ ଥଣ୍ଡା ଲାଗୁଥିଲା, ସ୍ୱେଟର ମାନେ ତ ସବୁ ଢିଲା ହଉଛେ, ପିନ୍ଧି ଦେଇଥିଲି ଫେର୍ ବି ନାଇଟି ଉପରେ। ଆଉ ଏଟା ସୁଜି ସୁଜା ଘଣ୍ଟା ହେଇଥିଲା ନ, ସ୍ୱାତି ତଲକେ ହେଇଥିଲା ନଡ଼ିଆ, ଏଇଟା ମୁଇଁ କାଢୁଛେଁ, ଏଟା ନେଇକରି ଟେବୁଲେ ସବୁ ରଖଲି ନ। ଏଟା ନଡ଼ିଆ ସବୁ ଭଜା ହେଇଥିଲା, ସବୁ କାଢ଼ିକି ନେଇକି ରଖବି ଆଉ ମଡ଼ା ସବୁ ଗଡ଼ବି। ହେଦିନ ବହୁତ କାମ ଥିଲା, ପୁନପୁନର ବାର୍ଥଡେ ତ ଥିଲା ଥିଲା, ତା ସାଙ୍ଗେ ବହୁତଟେ କାମ ବି ଥିଲା। କାଣା କାଣା ଥିଲା ମୁଇଁ ତ ଭୁଲି ଗଲିନ। ରବିବାର ଦିନ ଥିଲା ବୋଧେ ବଜାର ବଜରି ସବୁ। ବାଲ୍ ଦେଖୁଛନ୍ କେନି ପୁରା ଝଡ଼ି ଗଲାନ, କେତେ ବଡ଼ କୁପା ହଉଥିଲା ଟିକେ ନ। ଏଇଟା ବହୁତ ଇଏ ହଉଛେ। ଏ ଭିତରେ ତ ମୋର୍ ଦିହ ବହୁତ ଖରାପ, ମୋର୍ ଓଜନ ବି ବଢ଼ି ଯାଉଛେ, ମତେ ଟିକେ ବି ଭଲ୍ ନାଇଁ ଲାଗ୍ବାର୍। କେଜାନି କାଣା ହେଲା ଯେ, କେତେ ଜଣ କହୁଛନ୍ ନଜର ପଡ଼ିଛେ, କାଣା ସତ୍ କି ମିଛ୍ ଯେ ମୁଇଁ ବି ନାଇଁ ଜାନି। ଆଉ ସତ୍କେ ସତ୍ ବିଲକୁଲ ଭଲ୍ ନାଇଁ ଲାଗ୍ବାର୍। ଆଉ କେତେ କଷ୍ଟେ ଏଇଟା ନଡ଼ିଆଟା ଧରିକିରି ଯିବି ଆଉ ଏଇଟା ରଖବି ଆଉ ଗଡ଼ବାର୍ ଲାଗି ସବୁ ରେଡ଼ି କରୁଛେଁ। ଏଟା ହେନ ସବୁ ନେଇକି ଟେବୁଲରେ ରଖବି। ଆଉ ଏଇଟା ଗୋଟେ ପିନ୍ଧିଥିଲି, କାଣା ଗୋଟେ ଦେଇଥିଲା ପୁପୁ ଯେ ଢିଲାଟା ଗୋଟେ ପିନ୍ଧିଥିଲି, ଢଣଙ୍ଗ ଢଣଙ୍ଗ, କାଣା କହେବେ ପରେ, ବହୁତ ଢିଲା ଢିଲା ହଉଥିଲା। ଏଟାକେ ସବୁ ଫିଟିଂ କରି ଲାଗ୍ବା, ସବୁ ନେଇକି ରଖବି ଆଉ ସବୁ କରି ଲାଗ୍ବା। ଯେନ୍ ସ୍ୱାତି ବୋଧେ ବଜାର ଯାଇଥିଲା ସେଦିନ, ଆଉ କେନ୍ କେନ୍କେ ଯାଇଥିଲା, ବହୁତଟେ କାମ୍ ଥିସି ନା ଘରେ ବି, ହେଥିର୍ ଲାଗି ବୋଲି ସବୁଟା ସମସ୍ତେ ବିଜି ରହିଯାଏସୁଁ। ଆଉ ଯେ ଯାର୍ କାମ୍ ଯେନ୍ଟା ମୁଇଁ ପାରସି ନା କରେସି, ଦିହି ଭଲ୍ ନାଇଁ ଥିଲେ ବିଲକୁଲ। ଇଟା ବି ଭଏସ୍ ଦଉଛେଁ, ବହୁତ କଷ୍ଟେ ଦଉଛେଁ। ଇଟା ନାକ୍ ପାଖେ ଇଟା ମୋର୍ ବାଜୁଛେ, ଇଟା ଗୋଟେ ନାକ ଗୋଟେ କାଣା ବାହାରିଛେ ଯେ, ହେଥିର୍ ଲାଗି। ଆଉ ହେଦିନ ରାତିରେ ବି ଗୋଟେ କାଣା ଫଙ୍କସନ୍ ଥିଲା ଏନ୍ତା ଲାଗୁଛେ ମତେ, ଯାହା ଲାଗୁଛେ କି କାଣା ଯେ କେଜାନି। ନାଇଁ, ନାଇଁ, ହେଦିନ ଥିଲା ପିନ୍ଧାନି, ହେଇ ବ୍ଲଗ୍ ବି ମୁଇଁ ଏଡ଼ିଟିଂ ନିହା କରିପାରେ। ତାପରେ ପୁନପୁନର ଏଇଟା ବାର୍ଥଡେର ଛୋଟିଆ ସେଲିବ୍ରେସନ୍ଟେ ଆମେ କରିଥିଲୁ ବୋଧେ। ରାତିରେ ତ ସମସ୍ତେ ଶୋଇ ପଡ଼ିଥିଲେ, ସକାଳୁ ସକାଳୁ କରାହେଇଥିଲା ଏଇଟା। ହେଦିନ ଏଇଟା କରିକିରି ଦୁଇ ପହରେ ଏଇଟା ଗୋଟେ ବୋଧେ ପିନ୍ଧାନି ଘରଟେ ଯିବାର ଥିଲା। ହଁ, ମୋର୍ ସେ ନାନୀର ଦେଖାମି ସେ ବ୍ଲଗ୍ ବି, ସର୍ଟ ଭିଡ଼ିଓ ମାନେ ତ ବହୁତଟେ ଗଲାନ। ଆଉ ମୁଇଁ ନାଇଁ ଛାଡ଼ି, ପୁନପୁନ ଛାଡ଼ିଥିଲା, ମୁଇଁ ନିହା ଛାଡ଼େ ଗୁଟେ ବି। ଆଉ ମୁଇଁ ଯିବି ବୋଲେ, ମୁଇଁ ଯେନ୍ଟା ଇଏ ଭିଡ଼ିଓ ଏଡ଼ିଟିଂ କରିବି ବୋଲେ ସେଟା ବି ଯିବା ଦେଖବେ ଗୋଟେ ଭାଞ୍ଜିର। ହଁ, ଠିକ୍ ଅଛେ, ଚାଲୁନ୍। ଏଟା ମୁଇଁ ଗଢ଼ି ବସଲିନ ସୁଜି, ବହୁତ ବଢ଼ିଆ ହେଇଥିଲା ଏଦିନ ସୁଜି ପାଗଟା। ଆଉ ସବୁ ମଣ୍ଡାକେ ମୁଇଁ ଏଇଟା ଗଢ଼ି ଦେବି। ଅଧା ଠିଆ ଠୁଟି ପୁନପୁନ ଛାନଲା, ମୁଇଁ ଛାନଲି। ପୁପୁ ବି ମନ୍ଦିର ଯିବାର ଥିଲା, ତାର୍ ବାର୍ଥଡେ ଥିଲା ହେଦିନ ନା, ହେଥିର୍ ଲାଗି ବୋଲି ଏଇଟା ମୁଇଁ ଛାନୁଛେଁ। ଏଇଟା ଛାନି ସାରଲିନ ଏଇଟା ବଡ଼ ଭାଗି, ଆହୁରି କେତେଟା। ଆଉ ତାପରେ ପଛେକା ସ୍ୱାତି ଆଇଲା, କେତେଟା ଗଢ଼ି ହେଇଥିଲି ବୋଲେ ସ୍ୱାତି ବି କେତେଟା ପିଠା କେତେଟା ବାକି ଥିଲା, ସ୍ୱାତି ବି ଛାନଲା ସେ ପିଠା ମାନକୁ। ନାଇଁ, ନାଇଁ, ହଁ, କେତେଟା ଥିଲା ପିଠା। ୟା ଛୋଟୁ ଆଉ ଇଏ ସାଇଁ ଥିଲେ ହେଦିନ। ତାଙ୍କର ରୁମ୍ରେ ଏଇଟା, ସେମାନେ ମନ୍ଦିର ଯାଇଥିଲେ ତ, ଆଉ ଡେକୋରେସନ୍ କରିଦଉଛନ୍ ଏଇଟା। ସେ ରୁମ୍ରେ ଆସିଲେ ଦେଖିବେ ବୋଲି ବାର୍ଥଡେ ଲାଗି ଏଇଟା। ଆଉ ଇଆଡ଼େ କାମ୍ ଚାଲିଛେ ଏନ୍ତା ହେଇକିରି, ନହେଲେ ହେଦିନ କିଛି ଇଏ ରନ୍ଧା ବଢ଼ା କିଛି କରବାର୍ ନାଇଁ ଥିଲା, ଆଉ ଟିକେ ଟିକେ ଖାଲି ରାନ୍ଧବାର୍ ଥିଲା ହେଦିନ। ଆଉ ଭୋଜିରେ ସମସ୍ତେ ଖାନା ପିନା କଲେ। ଆଉ ଏଇଟା ଖଟେ ସବୁ ଏଇଟା ସଜାସଜି କରୁଛନ୍ ଏଇଟା। ଚାଲୁନ୍, ମୁଇଁ ଆଗକେ ମ୍ୟୁଜିକ୍ ଟିକେ ଲଗେଇ ଦଉଛେଁ, ଦେଖୁନ୍, ଆଉ ଫେର୍ ମୁଇଁ ଆପଣଙ୍କ ସାଙ୍ଗେ କଥା ହେବି। ପୁରା ଚମକି ଯାଏସନ୍ ଫେର୍ ସେମାନେ। ଆଉ ଏଇଟା ମୁଇଁ ପିଆଜ୍ ଶାଗ ଏଇଟା ଅଣା ହେଇଛେ, ଏଇଟା ସରସ୍ୱତୀ ଆସିଥିଲା ନ, ଏଇଟା ପନିପରିବା ବି ହେଦିନ ଯେନ୍ତା ଅଣା ହେଇଛି, ରବିବାର ଦିନ ଅଣା ହଉଥିଲା। ଏଇଟା ସବୁ ବଛା ହଉଛେ। ଏଇଟା ତାର୍ ମା ଡେରିକେ ଆଇଲେ ଟିକେ ସେଦିନ। ଏଇଟା ପରିବା କାଟୁଛନ୍ ଯେ ଏଇଟା ଦେଖେଇ ଦଉଛେ, ମୁଇଁ ସହଜେ ନାଇଁ ଦେଖେ। ଏଇଟା ସ୍ୱାତି ଏଇଟା ସୁଟିଂ କରୁଛେ, କାଣା କାଣା ପଢୁଥିଲା, ମୁଇଁ ମ୍ୟୁଟ୍ କରିଦେଲି। ମୁଇଁ ଏଇଟା ଯିବାର୍ ଲାଗି ରେଡ଼ି ହଉଥିଲି, ମୁଖା ଘଷା କରୁଥିଲି ଏଇଟା। ମୋର୍ କାମ୍ ସାରିକିନା ଏଇଟା ମୁଇଁ ରେଡ଼ି ହଉଥିଲି। ଏଇଟା କେକ୍ ଦେଖୁନ୍, ସବୁଟା ମିଶା ଗଲା ଏନ୍ତା ଅଛେ। ତାପରେ ସେମାନେ ଚମକି ବି ଯାଇଛନ୍, ଆଇଲେ କେ ଦେଖିଲେ କି ରୁମ୍କେ। ଏଇଟା ଏଣ୍ଟ୍ରି କରବେ, କବାଟ ବନ୍ଦ ଥିଲା। କାଁ ହେଲା ଯେ କବାଟ ବନ୍ଦ ଅଛେ ଭାବୁଥିଲେ ଏଇଟା। ଆଉ କବାଟ ବନ୍ଦ ଥିଲା, ଆଉ ଭିତରକେ ଆଏସନ୍ ଏଇଟା ପୂଜା ମନ୍ଦିର ପୂଜା ସାରିକିନା। ତଣ୍ଟି ଶୁଖି ଯାଉଛେ ପାନି ଇଏର୍ ଲାଗି। ତାପରେ ଏଟା ଦେଖୁନ୍, ଆସ୍ଲେ, ଏଟା ଏନ୍ତା ସଜା ହେଇଛେ ବୋଲି ଦେଖିଲେ ଏଟା ଖୁସି ହେଇଯାଉଛେ। ଏଟା ମନ୍ଦିରରୁ ଦେଖୁନ୍ ଆସ୍ଲେ, ବହୁତ୍ ଇଏ ଲାଗଲା। ଏଟା ସାଇନ୍ ଲାଗି ଆଉ ଅଙ୍କିତ ସେ ଯେନ୍ ଇଏ କାର୍ କାର୍ ଲାଗି ଆନି ଦେଇଥିଲା, ଏଟା ଜରି ମାନଙ୍କୁ କାଁ କାଣା ଏଟା ଗିଫ୍ଟ ମାନେ ଦେଲା ହେଟା। ଆଉ ଇଟା ସର୍ଟ ଭିଡିଓ ଟିକେ ଥିଲା ତ ଇଟା ବି ଦେଇଦେଇଛେଁ ଏଥିର୍ ସାଙ୍ଗେ ମୁଇଁ। ନାଇଁ ଦେଖିନ ତ କେତେଟା ସର୍ଟ ଭିଡିଓ ଥିସି ଦେଇଦେସି ମୁଇଁ। ଚାଲୁନ୍, ଆଉ ଯଦି ଭଲ୍ ଲାଗଲା ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଆଉ ସକାଲେ କାଟମୁ ବୋଲୁଥିଲୁ, ଆଡ଼େ ପିନ୍ଧାନି ଘର୍ ପଲାଲୁ ତ ସନ୍ଧ୍ୟାରେ ଇଟା କେକ୍ କଟା ହେଲା। ଇଟା ପୁପୁ ଅଲଗା ଡ୍ରେସଟେ ପିନ୍ଧଲା ଇଟା। ଆଉ ସନ୍ଧ୍ୟାରେ ଇଟା, ନାଇଁ, ଆଗରୁ ଏକା ପିନ୍ଧିକିରି ଯାଇଥିଲେ ସେମାନେ ଆଇଲେ ଆଉ ଫେର୍ ରିଙ୍ଗ ସେରିମନି ହେଲା ଯେ କେତେଟେ ଭିଡିଓ ଅଛି ତାର ଏଡିଟିଂ କରବାର୍ ଲାଗି, କାଁ କରମି କହୁନ୍, କରି ନାଇଁ ପାରବାର୍। ଆଉ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଚାଲୁନ୍, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଦେଖୁନ୍ ଆଉ ଏନ୍ଜୟ କରୁନ୍ କେନ୍ତା କେନ୍ତା ଆମେ କେକ୍ କାଟଲୁ, କାଣା କଲୁ। ଫ୍ୟାମିଲିର ଖାଲି ମୋର୍ ବେଟା, ମୋର୍ ବେଟା ଖାଲି ନାଇଁ ନ ଇନ ବୋଲେ ବହୁତ୍ ମନ୍ ଦୁଃଖ୍ ଲାଗ୍ସି। ତାର୍ ନିଜର୍ ବାର୍ଥଡେରେ ନାଇଁ ନ, କେନ୍ସି ପୂଜା ପାଠ୍ ରହି ନାଇଁ ପାରବା, କାଁ କର୍ମା କହୁନ୍? ଠିକ୍ ଅଛେ, ଚଲବା। ଚାଲୁନ୍, ମୁଇଁ ମ୍ୟୁଜିକ୍ ଲଗେଇ ଦଉଛେଁ। ଆଉ ଏଟା ଇଜି ଆଉ ତାର୍ ଶାଶୁ, ତାର୍ ଇଜି, ଅଭିନବ ସବୁ ଆଇଥିଲେ ପୁନପୁନର ଛୋଟିଆ ବାର୍ଥଡେ ସେଲିବ୍ରେସନ୍ ରାତିରେ, ହେଟା ବି ମୁଇଁ ଦେଇ ଦେଇଥିଲି ଏଥିରେ। ଠିକ୍ ଅଛେ, ରହୁଛେଁ, ବାଏ।